Hello friends, welcome to my new vlogs. ତ ଗୁଡ୍ ମର୍ଣ୍ଣିଂ। ଏଟା ଆମର ଭାଉଜର ଝିଅ। ହାଇ ଗୋଟେ କର, ହାଇ। ତ ଏବେ ଆମେ ଯିମା ମାଉସୀ ଘର। ତ ଆମେ ରେଡି ରୁଡା ହେଇଗଲୁ ନା ଏବେ। ତ ଏବେ ବାହାରମା। ତ ଏବେ ମୁଇଁ ବସ୍ ଷ୍ଟପରେ ବସ୍‌କେ ଜଗିଛେ। ତ ବସ୍ ଆସଲେ ଯିମା। ଦେଖ ବସ୍ ଷ୍ଟପର ଭିଉ ଟିକେ। ତ ଇଟା ଦେଖ ଆମର ବନ୍ଦକନା ବସ୍ ଷ୍ଟପ୍। ଇଟା ସକାଲ ସକାଲ ପୁରା ଖାଲି ହେଇଯାଇଛେ ବସ୍ ଷ୍ଟପ୍, କେହି ନାଇଁ ନା, ଆମେ ଦୁଇ ଲୋକ ଏକା, ମୁଇଁ ଆରୁ ମୋର୍ ଦା। ତ ଆମେ ଇ ବସ୍ ନେ ବସଲୁ। ତ ଆମେ ଏବେ ବସ୍ ନେ ବସଲୁ ନା, ବସ୍‌ଟା ଇଟା ରହିଛେ ଷ୍ଟାଣ୍ଡରେ, ଏବେ ଛାଡ଼ବା। ବସ୍ ପୁରା ଖାଲି ଖାଲି ହେଇଛେ। ତ ଇଟା ଦେଖୁନ୍, ବସ୍ ପୁରା ଖାଲି ଖାଲି ଅଛେ ସବୁଆଡ଼େ। ଇଟା ଆମେ ଜୁନାଗଡ଼ ପହଞ୍ଚି ଗଲୁ ନା। ତ ଇଟା ଦେଖିପାରୁଥିବେ ଜୁନାଗଡ଼ର ଟାଉନର ଭିଉ। ତ ଏବେ ମୁଇଁ ଜୁନାଗଡ଼ ପହଞ୍ଚିଲି ନା, ତ ଇନ ଟିଫିନ ପତର ଟିକେ କର୍ମା ଆରୁ ଯିମା। ତ ଏବେ ଆମେ ଜୁନାଗଡ଼ର ଗୁଟେ ଜାଗାରେ ଟିଫିନ ଟେ କର୍ମା। ତ ଇଟା ଦେଖିପାରୁଥିବେ ସାମନେ ଟିଫିନ ଦୋକାନ। ତ ଆମେ ଇନ ଟିଫିନ ଟିକେ କର୍ମା। ତ ଏବେ ଆମେ ଟିଫିନ ଖାବାର୍ ଲାଗି ବସଲୁ। ତ ଦେଖ ଟିଫିନ କାଣା କର୍ମା ଯେ। ତ ଟିଫିନରେ ଅଛେ ଆମର ପୁରୀ ଆଉ ବରା। ତ ମତେ ବୁକ୍ ଗୋଟେ କିଣବାର ଅଛେ, ମୁଇଁ ବୁକ୍ ଷ୍ଟୋର ଆଡ଼େ ଯାଉଛେ। ତ ଜୁନାଗଡ଼ରେ ଛୋଟିଆ ମୋଟିଆ କାମ ଥିଲା, ତ ସେଟା ସରଲା। ଏବେ ଯିମା, ତ ଏବେ ବସ୍ ବସବାର୍ ଲାଗି ବସ୍ ଷ୍ଟାଣ୍ଡକେ ଯିମା। ଚଲୋ। ତ ଫାଇନାଲି ବସ୍ ଆସଲା, ତ ଏବେ ଆମେ ବସ୍‌ରେ ଯିମା ମାଉସୀ ଘର। A few moments later. ତ ଫାଇନାଲି ମୋର୍ ମାଉସୀ ଘର୍ ଗାଁ ପହଞ୍ଚି ଗଲି। ତ ତାକର୍ ଗାଁନେ ବହୁତ ବର୍ଷା ହଉଛେ। ଗାଁକେ ପହଞ୍ଚିଲାକେ ଦେଖୁଛେଁ ଯେ ବହୁତ ବର୍ଷା ହେଇଯାଇଛେ। ତ ଦେଖ, ବହୁତ ବର୍ଷା ହେଇଛେ। ତ ଫାଇନାଲି ଆମେ ମାଉସୀ ଘରକେ ପହଞ୍ଚି, ଏବେ ଟିକେ ରେଷ୍ଟ ନେମା। 3 hours later. ତ ଏବେ ଟାଇମ୍ ହେଇଛେ 4:30 ଆଉ ଆମେ ଟିକେ ବୁଲାବୁଲି କରବା ଲାଗି ଯାଉଛୁଁ। ଇଟା କୁଟୁଖମାରା ମାଉସୀ ଘରକେ ଆସିଛୁଁ, ତ ସେନ ଟିକେ ବୁଲାବୁଲି କର୍ମା। ଛକ ଆଡ଼େ ଟିକେ ଆସିଛୁଁ। ମୋର୍ ଭାଇ ଆଶିଷ, ହାଇ ଟିକେ କରିଦେ ରେ ଆଶିଷ, ହାଇ ଟିକେ କରିଦେ। ତ ଏବେ ଆମେ ଆସିଛୁଁ ଟ୍ରେନ୍ ଲାଇନ୍ ଆଡ଼େ ବୁଲବା ଲାଗି ଟିକେ। ତ ଟ୍ରେନ୍ ତ ନି ଆସବାର୍, ତାର୍ ଟ୍ରେନ୍ 5:30 ଆଡ଼େ ଆସବା ବୋଲୁଛନ୍। ତ ଖାଲି ଖାଲି ଅଛେ ଟ୍ରେନ୍ ଲାଇନ୍। ଟ୍ରେନ୍ ଲାଇନ୍‌ରେ ଆମେ ବୁଲୁଛୁଁ। ଟ୍ରେନ୍ ଲାଇନ୍‌ର ଭିଉ। ତ ଇଟା ଦେଖିପାରୁଥିବ କୁଟୁରଖମାର ରେଲୱେ ଷ୍ଟେସନ। ଇଟା ଟ୍ରେନ୍‌ଟା ପଲେଇ ଆସଲା ନା, ଆମେ ଟିକେ ଦୂରେ ରହିଯାଇଛୁଁ। ଦେଖ ଇଟା ଟ୍ରେନ୍। ଆମେ କୁଟୁରଖମାର ଛକକେ ଆସିଛୁଁ, ଆମର ବୁକ୍‌ଟେ ଆସବାର ଅଛି ଭବାନୀପାଟଣାରୁ। ତ ଇଟା ଦେଖୁନ୍ କୁଟୁରଖମାର ମେନ୍ ରୋଡ। ତ ଇଆଡ଼େ ଯାଉଛେ ଭବାନୀପାଟଣା, ଆଉ ଇଆଡ଼େ ଯାଉଛେ ଜୁନାଗଡ଼। ବହି ବି ରିସିଭ୍ ହେଇଗଲା ନା, ତ ବହି ଟିକେ ଦେଖ। ତ ଇଟା ହଉଛେ ଆମର ବହି ଯେନ୍‌ଟା କି ରିସିଭ୍ କରବାର ଥିଲା, ତ ମାମୁ ପଠେଇଥିଲେ ଭବାନୀପାଟଣାରୁ, ତ ଇଟା ତ ରିସିଭ୍ ହେଇଗଲା। ଏବେ ଯିମା ଫାଷ୍ଟଫୁଡ୍ ଖାମା। ଛକରେ ଅଛୁଁ, ତ ଏଗ ରୋଲ୍ ଦୁଇଟା ଅର୍ଡର କରଛୁଁ। ତ ମୁଇଁ ଆରୁ ମୋର୍ ଭାଇ ଏଗ ରୋଲ୍ ଖାମା। ଏଇଟା ଏଗ ରୋଲ୍ ବନା ଯାଉଛି। କେନ୍ତା ଲାଗୁଛି ରୋଲ୍? ଓଇ, କେନ୍ତା ଲାଗୁଛି? ଭଲ୍ ଲାଗୁଛି ତ? ତ ଏବେ ଏଗ ରୋଲ୍ ଆସଲା। ତ ଖାନା ପିନା ତ ସରଲା, ଏବେ ଆମେ ଯିମା। The next day. ତ ଏବେ ହେଇଛେ 9। ତ ଏବେ ଆମେ ଗାଧି ଆସିଛୁ। ତ ଗାଧିକିନା ଯିମା, ଖାନା ପିନା କର୍ମା। ଆଉ 1 ବଜେ ବସ୍ ଅଛେ, ତ 1 ବଜେ ଆମର୍ ଗାଁକେ ଯିମା। ଆମେ ବନ୍ଧକେ ଗାଧବାକେ ଆସିଛୁ, ଦେଖ ବନ୍ଧ ଟିକେ। ତ ଏବେ ଗାଧବାଟା ସରଲା, ଆରୁ ଆମେ ଘରକେ ଫିରୁଛୁ। ଏଇଟା ରାସ୍ତା ଦେଖୁନ୍, କେତେ ପୁରା କାଦୋ କାଦୋ ହେଇଯାଇଛେ ଯେ। 2000 years later. ତ ଇଟା ମୁଇଁ ଯାଉଛେଁ ବସ୍ ଷ୍ଟାଣ୍ଡ, ମାଉସୀ ଘରୁ ଗାଁକେ ଯିମି। ବହୁତ ବର୍ଷା ହଉଛେ, ହେଥିଲାଗି ଛତା ଗୋଟେ ଧରଲି ଆର୍ ଯାଉଛେଁ। ତ ବସ୍ ଷ୍ଟାଣ୍ଡ ତ ପାଖେ ନା ଯେ ଇନୁ ଚାଲି ଚାଲି ଯାଉଛୁ ଆମେ। ତ ଏଇଟା ଦେଖ, ବହୁତ ବର୍ଷା ହଉଛେ, ଆମେ ଚାଲନୁ ଏଇଟା ବସ୍ ଷ୍ଟାଣ୍ଡ ଆଡ଼େ। ଦେଖୁଥିବ, ପୁରା ପାଣି ଫୁଲ୍ ହେଇଯାଇଛେ ନା ସବୁଆଡ଼େ। ତ ଏବେ ଆମେ ବସ୍ ଷ୍ଟାଣ୍ଡକେ ପହଞ୍ଚିଲୁ ନା, ବସ୍ ଷ୍ଟାଣ୍ଡ। ବର୍ଷା ତ ଆଉ ଜୋରସେ ବଢ଼ଲା ନା, ଆମେ ବସ୍‌ରେ ଯିମୁ, ହେଥିଲାଗି ତ ଆମକେ କିଛି ଅସୁବିଧା ନାଇଁ ହୁଏ। ମୁଇଁ ବସ୍ ବସଲି ତ ମୁଇଁ ଡାଇରେକ୍ଟ ଆପଣମାନକେ ଇନ ଭେଟମି ନା ଘରେ। ଫାଇନାଲି ଘର୍ ଆସିଗଲି। ତ ଭ୍ଲଗ୍‌କେ ଇନ ଏଣ୍ଡ କର୍ମା। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରବେ।